ଆପଣମାନେ ଧାନ ମଣ୍ଡି ଲାଗି ରେଜିଷ୍ଟ୍ରେସନ କରିଛନ୍, ତେବେ ତାହେଲେ ଆଜ୍ଞା ଇ ଭିଡିଓଟା ଦେଖବାର ବହୁତ ଜରୁରୀ ଅଛେ। କାଁ ଯେ ଯଦି ଆପଣମାନେ ଯଦି ନେଇ ଜାଣିଥିବେ ବୋଇଲେ ଆପଣକେ ଧାନ ମଣ୍ଡିରେ ଯେତେବେଲେ ଆପଣ ଧାନଟା ବିକବେ, ସେ ସମୟରେ ଆପଣଙ୍କର ଆକାଉଣ୍ଟରେ ଟୋଟାଲ ପଇସା ନାଇଁ ଆସେ। ଆଉ ଗୋଟେ କଥା ଜାଣିଛନ୍ କି ନାଇଁ, ଆପଣ ଟୋଟାଲ ଧାନ ମଣ୍ଡିରେ ଧାନ ଏକା ବିକି ନାଇଁ ପାରନ୍। ଯେନ୍ ସୋସାଇଟି ବାଲେ ଆପଣଙ୍କର ଧାନଟା କିଣୁଛନ୍, ଯେନ୍ ଜାଗାରେ ରେଜିଷ୍ଟ୍ରେସନ କରିଛନ୍, ତ ସେମାନେ ଆପଣକେ ସାଫ ସାଫ ମନା କରିଦେବେ, "ବାବୁରେ, ତୋର ଧାନ ଆମେ ନେଇ ନଉ" ବୋଲି କହେବେ ଆଜ୍ଞା। କାଁ ଯେ ସରକାର ତରଫରୁ ଏବେ ନୋଟିସଟା ପଠାଯାଇଛେ ପ୍ରତ୍ୟେକ ସୋସାଇଟି ମନକେ। କେନ୍ ଚାଷୀ ମାନଙ୍କର ନୋଟିସ ଆସିଛେ, ସବୁ ଡିଟେଲଟା ମୁଇଁ ଗୁଟେ ଗୁଟେ ବତାବି ଆଜ୍ଞା। ଆପଣ ଭାବୁଥିବେ ଆମେ ଭାଗ ଚାଷୀ ଯେ ଆସିଛେ କେଁ ବୋଲିକରି, ହେନ୍ତା ନାଇଁ ସେ ଆଜ୍ଞା। ତ ସେଥିଲାଗି ଯେକୌଣସି ଅପଡେଟ୍ ପାଇବା ଲାଗି ଚାହୁଁଛନ୍, ଚାଷୀ ମାନଙ୍କର ଟିକନିକ ଖବର ଆମର ଇ ଚ୍ୟାନେଲରେ ଆପଣମାନେ ପହେଲା ପାଇବେ, ତାପରେ ବାକି ଚ୍ୟାନେଲ ମାନକେ ପାଇବେ ଆଜ୍ଞା। କିନ୍ତୁ ମନେ ରଖନ୍, ଆପଣମାନେ ପହେଲା କରି ଦେଖୁଛନ୍ ବୋଲେ ନିହାତି ଭାବରେ ସବସ୍କ୍ରାଇବ୍ ନାଇଁ କଲେ ବି ଚଲବା, କେବଳ ଲାଇକ୍ ଗୁଟେ କରିଦେଇଥନ୍, ଏତ୍କି ମୋର୍ ଲାଗି କାଫି ହେ, ଆଉ ଅଧିକ କିଛି ଦରକାର ନାଇଁନ। ଚାଷୀମାନଙ୍କର ଯେକୌଣସି ସୁବିଧା ଅସୁବିଧା ସବୁବେଲେ ଆମେ ଭିଡିଓଟା ପ୍ରଚାର କରି ଆସିଥିସୁଁ। ଖାସ୍ କରି ଆମର ଧାନ ମଣ୍ଡି ଲାଗି ଯେତେ ବି ଚାଷୀମାନେ ଇ ବର୍ଷ ରେଜିଷ୍ଟ୍ରେସନ କରିଛନ୍, ସମସ୍ତଙ୍କର ଲାଗି ହଉଛେ ବହୁତ ଇମ୍ପୋର୍ଟାଣ୍ଟ। ଯଦି ଏବେ ଦେଖମା ବେଲେ ସରକାର ଦିନକେ ଦିନ, ଦିନକେ ଦିନ ନିୟମ କାନୁନ ମାନେ ଆନୁଛନ୍, ଆଉ ସେ ନିୟମ କାନୁନ ହିସାବରେ ଆମକେ ମାନବାକେ ପଡ଼ବା। ତ ସେଥିଲାଗି ସରକାର ଏବେ ଆମର ଚାଷୀ ଭାଇମାନଙ୍କର ଲାଗି ନୋଟିସଟା ପଠେଇଛନ୍। ସେ ନୋଟିସଟା ଆସନ୍ ମୁଇଁ ଆପଣକେ ଦେଖେଇ ଦଉଛେ, ଆପଣମାନେ ଷ୍ଟେପ୍ ବାଇ ଷ୍ଟେପ୍ ଗୁଟେ ଗୁଟେ ଦେଖବା ଜରୁରୀ ଏ। ଯେତେ ବି ଆମର ଚାଷୀ ଭାଇମାନେ ଅଛନ୍, 100%ରୁ ମାତ୍ର 90% ଚାଷୀମାନଙ୍କର ଇ ଭଳିଆ ପ୍ରୋବ୍ଲେମ୍ ହେଇଛେ। ଆଉ ସେ ଚାଷୀ ଭାଇମାନଙ୍କର ନାଁଟା ଯେନ୍ଟା କି ତାଙ୍କର ଜିଲ୍ଲା, ତାଙ୍କର ସୋସାଇଟି କୋଡ୍, ତାଙ୍କର ନେମ୍, ତାଙ୍କର ଫାର୍ମର କୋଡ୍ ଆଉ ମୋବାଇଲ ନମ୍ବରଟା ଅଛେ ଆଜ୍ଞା, ଯେନ୍ଟା କି ସୋସାଇଟିରେ ଇ ସବୁ ନୋଟିସ ମାନେ ଛପା ଯାଇଛେ। ତ ଇ ନୋଟିସଟା ଆପଣମାନେ କେନେ ପାଇବେ ନା, ଆପଣଙ୍କର ଅଞ୍ଚଳର ଯେନ୍ ସୋସାଇଟି ଅଛେ, ସେ ସୋସାଇଟି ମାନକେ ଇ ନୋଟିସ ମାନେ ପାଇବେ। ଇ ନୋଟିସ ପଠାବାର ରିଜନ୍ କାଣା? ଏକ୍ଚୁଆଲି ରିଜନ୍ ହଉଛେ ଆପଣଙ୍କର ବ୍ୟାଙ୍କର e-KYC। ମନେ ରଖୁନ୍, ଆପଣମାନେ ବ୍ୟାଙ୍କରେ e-KYC ନାଇଁ କରବା, ତାପରେ ଗଲା NPCIରେ ଆପଣଙ୍କର ପ୍ରୋବ୍ଲେମ୍ ଅଛେ, ତ ସେଥିଲାଗି ଆପଣମାନଙ୍କର ଇ ଭଳିଆ ନାଁଟା ଆସିଛେ ଆଜ୍ଞା। ତ ଆପଣଙ୍କର ପ୍ରଶ୍ନ ଉଠବା ଯେ ଆମେ ଇଟା କେନ୍ତା ସମସ୍ୟାର ସମାଧାନ କରୁଁ ବୋଲିକରି। ଆଜ୍ଞା, ଆପଣଙ୍କର ଦୁଇଟା ଉପାୟ ଅଛେ। ଗୁଟେ ହେଲା ଆପଣ ବ୍ୟାଙ୍କକେ ଯାଇକରି ଇନ ସମସ୍ୟାର ସମାଧାନ କରିପାରବେ, ଆଉ ଗୁଟେ ହେଲା ଆପଣ ଘରେ ବସିକରି ଇନ ସମସ୍ୟାର ସମାଧାନ କରିପାରବେ। ତ ଏବେ ପ୍ରଶ୍ନ ଉଠୁଥିବା, ଆମେ ଘରେ ବସିକରି କେନ୍ତା ସମସ୍ୟାର ସମାଧାନ କରୁଁ ବୋଲିକରି। ତ ଏଥିର୍ ଲାଗି ଆପଣମାନେ ଟେନସନ୍ ନେବାର ନାଇଁ ନା, ଆଗରୁ ମୁଇଁ ଭିଡିଓ ବି ବନେଇଛେ, ଆମର ଏଇ ଭିଡିଓ ତଲେ ଲିଙ୍କ ଅଛେ, ଯାଇକରି ଆପଣମାନେ ଦେଖିଦେବେ ଆଜ୍ଞା। କିନ୍ତୁ ମନେ ରଖନ୍, ଆପଣକେ ପ୍ରୋବ୍ଲେମ୍ ହେଇଛେ କି ନାଇଁ ହେବା ଆପଣମାନଙ୍କରଟା, ଆପଣମାନେ କେନ୍ତା କରି ଚେକ୍ କରବେ, ତ ସେ ବିଷୟରେ ମୁଇଁ ଆପଣଙ୍କୁ ବତେଇ ଦେସି। ତାପରେ ଆଗକେ ଆମେ ବଢ଼ମା ଆଜ୍ଞା। ପହିଲା ନିଜରଟା ଚେକ୍ କର୍ମା ଯେ ଆପଣ ଯେତେବେଲେ ଧାନ ମଣ୍ଡି ଲାଗି ଇ ସବୁ କାମଟା କରିଥିଲେ, ମାନେ ଯେନ୍ ବ୍ୟାଙ୍କରେ ଆପଣଙ୍କର ପଇସା ଆସବା କଥା, ତ ସେ ବ୍ୟାଙ୍କର ପ୍ରୋବ୍ଲେମ୍ ଲାଗି ଇ ଭଳିଆ ନୋଟିସ୍ ମାନେ ଯେନ୍ଟା କି ପ୍ରତ୍ୟେକ ସୋସାଇଟି ମାନକେ ଛପା ଯାଇଛେ। ତ ସେଥିଲାଗି ଆପଣ କାଁ କରବେ, ନିଜର ମୋବାଇଲରେ ହିଁ କାହା ଆପଣ ଚେକ୍ କରିପାରବେ ଯେ ଆପଣଙ୍କର ଧାନ ମଣ୍ଡି ଟଙ୍କା ଆପଣକେ ମିଲବା କି ନାଇଁ ମିଲେ ବୋଲିକରି। ଆସନ୍ ମୁଇଁ ଆପଣଙ୍କୁ ବତେଇ ଦେଉଛେ ଷ୍ଟେପ୍ ବାଇ ଷ୍ଟେପ୍। ପହିଲା ଆପଣ କାଁ କରବେ, ନିଜର ଯେକୌଣସି ବ୍ରାଉଜର ଓପନ୍ କରବେ, NPCI ଲେଖ ସର୍ଚ୍ଚ କରନ୍। ସର୍ଚ୍ଚ କଲା ପରେ ଦେଖନ୍, ଇନେ ଆପଣକେ ଆସବା, ପହିଲାଟେ ଅପସନ୍ ରହୁଛେ କଷ୍ଟମର ରହୁଛେ, କଷ୍ଟମର ଯେନ୍ ରହୁଛେ, ତ ଇନେ ସିଲେକ୍ଟ କରବେ। ତାପରେ ଇନେ ଆପଣ ଲେଖା ହଉଛେ ଭାରତ ଆଧାର ସିଡ଼ିଂ, ଇନେ ଆପଣ ସିଲେକ୍ଟ କରବେ। ପୁରା ବଢ଼ିଆ ହିସାବରେ ଶିଖବେ, ଜାନିପାରବେ, ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍, ଆରାମସେ ଆପଣ ସୁବିଧା ଲାଗି। ପହିଲାଟେ ଅପସନ୍ଟେ ଆପଣ ରହୁଛେ ଆଧାର ମ୍ୟାପ୍ ଷ୍ଟାଟସ୍, ଇନେ ଆପଣ ସିଲେକ୍ଟ କରବେ। ଇନେ ସିଲେକ୍ଟ କଲା ପରେ ପହିଲା ଇନେ ଆପଣର ଆଧାର ନମ୍ବର ସବୁ ଭରିଦେବେ, ତାପରେ ତଲକେ ସ୍କ୍ରୋଲ୍ କରବେ, ଇ ଯେନ୍ କ୍ୟାପଚା କୋଡ଼୍କେ ଆପଣ ଭରି ଦେଇକରି ଲଗ୍ଇନ୍ ଅପସନ୍ରେ, ଚେକ୍ ଷ୍ଟାଟସ୍ ଅପସନ୍ରେ ଚେକ୍ କରବେ। ତାପରେ ଇନେ ଓକେ କରବେ, ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବର ଥିବା ସେ ନମ୍ବରକେ ଆପଣଙ୍କର ଯିବା ଆଜ୍ଞା। ଦେଖନ୍, ଆପଣଙ୍କର ଏଇ ଭଳି ଆସବା କଥା। ମୋରଟା ଯେତେବେଲେ ମୁଇଁ ଚେକ୍ କରୁଛେ ଆଜ୍ଞା, ଦେଖନ୍, ମୋରଟା ଅଛେ, ଇନେ ଅଛେ ଇଲିଜିବୁଲ୍ ଫର୍ DBT ମାନେ ଲେଖୁଛେ, ମାନେ ମୋର୍ ସବୁ ଠିକ୍ ଅଛେ। ଆପଣ ଚେକ୍ କରବେ ଯେ ଆପଣ କେନ୍ ବ୍ୟାଙ୍କରେ ଆପଣଙ୍କର DBT ଅଛେ। ଇ ଭଳିଆ ଯଦି ଆପଣ ଲେଖୁଛେ, ମୋରଟା ଅଛେ ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ। ତ ଇ ଭଳିଆ ଆପଣମାନେ ନିଜେ ନିଜେ ଚେକ୍ କରବେ, ଏନ୍ତା ହିସାବେ ସବୁ ଚେକ୍ କରବେ। କିନ୍ତୁ ମନେ ରଖନ୍ ଆଜ୍ଞା, ଇନେ ଆପଣଙ୍କର ଆଉ ଗୁଟେ ଅସୁବିଧା ହେବା। କାଣା ନା, ଆପଣମାନେ ଯଦି ପୋଷ୍ଟାଲରେ ଯଦି ଖାତା ଖୋଲିଛନ୍ ବୋଇଲେ ଆପଣମାନେ ଟିକେ ଧ୍ୟାନ ଦେଇକରି ଶୁନନ୍ ଆଜ୍ଞା। କାଁ ଯେ ଇଟା ହଉଛେ ମୋର୍ ଲାଷ୍ଟ ଭିଡିଓ, ଏନୁ ଏନକେ ଇ ବିଷୟରେ ଭିଡିଓଟା ମୁଇଁ ପ୍ରଚାର ନାଇଁ କରେଁ। ତ ଯଦି ପୋଷ୍ଟ ଅଫିସରେ ଖାତା ଖୋଲିଛନ୍ ବୋଇଲେ ଆପଣ ଲାଗି ହଉଛେ ବହୁତ ଇମ୍ପୋର୍ଟାଣ୍ଟ କାମ। ଆପଣମାନେ ଯେନ୍ IPPB account ଖୋଲିଛନ୍, ସେନେ କେବଲ ଦିନକେ 25,000 ଟଙ୍କା ଏକା ୱିଡ୍ରାଲ କରିପାରବେ, ସେନୁ ଆର୍ ଅଧିକା ଆପଣମାନେ ପଇସା ୱିଡ୍ରାଲ କରି ନାଇଁ ପାରନ୍। ଇ କଥା ଗୁଟେ ମନେ ରଖିଥନ୍। ତ ସେଥିଲାଗି ଆପଣ କାଏଁ କରବେ, ଟଙ୍କା 500 ଧରେଇ ଦେବେ ପୋଷ୍ଟ ଅଫିସରେ, ଆଉ POSI ଗୁଟେ ଆକାଉଣ୍ଟ ଓପନ୍ କରବେ, ମାନେ ସେଭିଂ ଆକାଉଣ୍ଟ ଗୁଟେ ଆପଣମାନେ ଆଉ ଗୁଟେ ଖୁଲବେ ଆଜ୍ଞା, ଯେନ୍ଟା କି 500 ଟଙ୍କା ପଡୁଛେ। ତ ସେ ଆକାଉଣ୍ଟ ଖୁଲଲା ପରେ ଆପଣକେ ଯେନ୍ ପୋଷ୍ଟ ଅଫିସରେ ଯେନ୍ ପଇସା ଆସବା, ଯେତେବେଲେ ଆପଣ ଧାନ ମଣ୍ଡିରେ ବିକୁଛନ୍ ଲାଖେ, 2 ଲାଖ ଯାହା ବି, ତ ସେ ପଇସାଟା ଆପଣମାନେ ଗୁଟେ ମାଳେ ଆପଣମାନେ ନିଜର ବ୍ରାଞ୍ଚ, ମାନେ ଆପଣ ଡିଷ୍ଟ୍ରିକ୍ଟର ମେନ୍ ବ୍ରାଞ୍ଚକେ ଯାଇକରି ଆପଣମାନେ ପଇସା ଉଠେଇ ପାରବେ। ଆଉ ଯଦି ନର୍ମାଲ IPB account ଯଦି ଖୋଲିଛନ୍ ବୋଇଲେ ଆପଣକେ କେବଲ ଦିନକେ 25,000 ଲେଖା ଉଠାବେ। ଆଉ 25-25,000 ଯଦି ପଇସା ଉଠାବେ ବୋଇଲେ ଆପଣ କେତେ ଦିନ କରି ପଇସା ଖେଲବେ ଆଜ୍ଞା? ଯଦି ଇ କାମ ନାଇଁ କରୁଛନ୍ ବୋଇଲେ ଆପଣକେ ବହୁତ ମାତ୍ରାରେ ଅସୁବିଧା ହେବା ଆଜ୍ଞା। ତାପରେ ମୋର୍ କଥା ନିହାତି ଆପଣକେ ମନେ ପଡ଼ବା। ଆର୍ ଗୁଟେ କଥା ମନେ ରଖୁନ୍ ଆଜ୍ଞା, ଏବେ ଯେତେବେଲେ ଆପଣମାନେ ଇ ଭଳିଆ ଯଦି ପ୍ରୋବ୍ଲେମ୍ ହେଇଛେ, ଆପଣ DBT ଯଦି ଆକ୍ଟିଭ୍ କରବା ଲାଗି ଚାହୁଁଛନ୍, ଆମର୍ ଇ ଭିଡ଼ିଓ ତଲେ ଲିଙ୍କ୍ ଅଛେ, ଯାଇକରି ସେ ଭିଡ଼ିଓରେ ଆପଣମାନେ ଦେଖିଦିଅନ୍ ଆର୍ ନିଜର ହିସାବେ ନିଜେ ଆପଣମାନେ ସେ କାମଟା କରନ୍, ନାଇଁ ହେଲେ ଆପଣମାନକେ ବହୁତ ମାତ୍ରାରେ ଅସୁବିଧା ହେବା। ତ ସେଥିଲାଗି ଯେକୌଣସି ଅପଡେଟ୍, ଚାଷୀମାନଙ୍କର ଅପଡେଟ୍ ପାଇବା ଲାଗି ଚାହୁଁଛନ୍, ଆମର୍ ଇ ଚ୍ୟାନେଲ୍ ସବସ୍କ୍ରାଇବ୍ କରିଥିବେ ବେଲେ ସବୁ ଜିନିଷଟା ଆପଣମାନେ ଆଗୁଆ ପାଇବେ ଆଜ୍ଞା। ତ ସେଥିଲାଗି ସଠିକ୍ ଚ୍ୟାନେଲ୍ଟେ ଦେଖନ୍, ସଠିକ୍ ଜିନିଷଟେ ଆପଣମାନେ ଶିଖନ୍। ଏବେ ଯଦି ନାଇଁ କରୁଛନ୍ ବୋଇଲେ ଆଗାମୀ ଦିନରେ ଆପଣକେ ବହୁତ ମାତ୍ରାରେ ଅସୁବିଧା ହେବା। ତ ସେଥିଲାଗି ଆପଣ ପହିଲା କାମଟେ ହେଲା ଆପଣଙ୍କର ବ୍ୟାଙ୍କର KYC କରନ୍, ତାପରେ DBT active କରନ୍, ନାଇଁ ହେଲେ ଆପଣକେ ବହୁତ ମାତ୍ରାରେ ଅସୁବିଧା ହେବା। ଯେତେବେଲେ ଧାନ ମଣ୍ଡିରେ ଧାନ ବିକୁଛନ୍, ସେ ଟାଇମ୍ରେ ଆପଣଙ୍କର ପଇସା ପୁରା ହୋଲ୍ଡ ହେଇଯିବା। ଆର୍ ଗୁଟେ କଥା ମନେ ରଖୁନ୍ ଆଜ୍ଞା, କେନ୍ ମନକେ କରବାର୍ ନାଇଁ ପଡ଼େ, ଯେନ୍ ମାନେ CM କିଷାନ ପଇସା ପାଉଛନ୍, ଯେନ୍ ମାନେ PM କିଷାନ ଗଲା ଥର ପେଇଛନ୍, ତ ସେମନକେ ଆର୍ କିଛି କରବାର୍ ନାଇଁ ପଡ଼େ। କାଁ ଯେ ତାଙ୍କର୍ ଆକାଉଣ୍ଟ ପୁରା ଅଲରେଡ଼ି ପୁରା ଧଡ଼ାଧଡ଼ ରାସ୍ତା ପୁରା କ୍ଲିୟର୍ ଅଛି। ତ ସେ ଆଜ୍ଞା ମାନେ କିଛି କରବାର୍ ନାଇଁ ପଡ଼େ ନା, ଆପଣମାନେ କିଛି ଟେନସନ୍ ନେବାର୍ ବି ନାଇଁ ନ। ତ ଆଶା କରୁଛେଁ ଭିଡ଼ିଓଟା ଆପଣକେ ନିହାତି ଭାବରେ ଭଲ୍ ଲାଗିଥିବା ଆଜ୍ଞା। ଆଉ ପହିଲା କରି ଦେଖୁଛନ୍ ବୋଇଲେ ଲୋକମାନଙ୍କ ପାଖେ ସେୟାର ସୁରା କରିଦିଅନ୍, ଯେତେ ବି ଆମର ଗାଁ ଗହଳି ଲୋକମାନେ ଅଛନ୍ ସମସ୍ତେ ଜାନିପାରବେ। ସଠିକ୍ ଇନଫର୍ମେସନ୍ ଜାନିପାରିଲେ ଆପଣଙ୍କର କାମରେ ଆସବା ଆଜ୍ଞା।